Hello friends, welcome to my new vlog. ମୁଇଁ ଏଖେନ୍ ଆସିଛେଁ ଖଣ୍ଡୁଗଡ଼ା ଧନୁଯାତ୍ରା ଦେଖି। ଏନାକା ଲୋକମାନେ କିନି ହାତେ ପୁରା ଏନ୍ତା ଏନ୍ତା ଜିନିଷ୍ ମାନେ ବନେଇଛନ୍ ନା, ମୁଇଁ ତ ଦେଖିକିନା ପୁରା ମତେ ଖୁସି ଲାଗିନା। ମୁଇଁ ତ ବିଶ୍ୱାସ ନି କରୁଥିଲି ଯେ ଲୋକମାନେ ହିଁ ଏନ୍ତା ପୁରା ହାତେ କା ଏନ୍ତା ମାନେ ବୋଇଲେ ଏନ୍ତା ଜିନିଷ୍ ମାନେ ବନେଇ ପାରବେ ବୋଲି ମୁଇଁ କେବେ ନି ଭାବିଥାଇ। ଏନେ ଦେଖିଲି ବୋଇଲେ ପୁରା ବିଶ୍ୱାସ ହଉଛେ। ବୋଇଲେ ମୁଇଁ ଯେନ୍ଟା ଦେଖିଲି ବୋଇଲେ ଲୋକମାନେ କେନ୍ତା କେନ୍ତା ପୁରା ହାତେ ପୁରା ଏତ୍କି ମସ୍ତ ମସ୍ତ ଜିନିଷ୍ ବନେଇଛନ୍ ନା, ପୁରା ଦେଖିଲେ ପୁରା ଖୁସି ହେଇଯିବ। ହଉ ଚଲ, ମୁଇଁ ତମକେ ମାନକେ ଦେଖଉଛେଁ। ଇନେ ଦେଖ କାଣା ଅଛେ ଯେ, ଇନେ ସବୁ ବାଉଁଶ୍ ନେ କା ଇଟା କେନ୍ତା ବନା ହେଇଛେ ଦେଖ। ଇଟା ଯାହା ବି ଅଛେ କି ନି, ଇଟା ସବୁ ବାଉଁଶ୍ ନେ ତିଆରି। ବୋଇଲେ ସବୁ ବାଉଁଶ୍ ନେ ବନା ହେଇଛେ ଦେଖ। ଇଟା ଦେଖ କେତେ ସୁନ୍ଦର ଦିଶୁଛେ। ଫିର୍ ଇଟା ବି ଦେଖ, ଇତାର ଭିତରେ ଗୁଟେ ବୋର୍ଡ ଲାଗିଛେ ଦେଖ, କେତେ ସୁନ୍ଦର ଦିଶୁଛେ ଦେଖ। ଇତାର ଭିତରେ ଦେଖ, ଇଟା ସବୁ ବାଉଁଶ୍ ନେ କା ବନା ହେଇଛେ ଦେଖ, କେତେ ସୁନ୍ଦର ଦିଶୁଛେ ଦେଖ। ଆଉ ଇଟା ହଉଛେ କୁଲା, ଇଟା ବି ଦେଖ, ଇଟା ସବୁ ବାଉଁଶ୍ ନେ କା ବନା ହେଇଛେ ଦେଖ, ଇଟା ବି ସବୁ ଦେଖ। ଇଟା ବି ସବୁ ବାଉଁଶ୍ ନେ ବନା ହେଇଛେ। ଇଟା ବାଉଁଶର ଦେଖ, ଚୁଡ଼ି ବି ଦେଖ କେନ୍ତା ବନେଇଛନ୍ ଦେଖ। ଇଟା ବାଉଁଶର ଚୁଡ଼ି ଏ। ଆଉ ଇଆଡ଼େ ଦେଖ, ଇ ମୂର୍ତ୍ତି ମାନେ ଇ ଦେଖ, ଇଟା ସବୁ ବାଉଁଶର ତିଆରି ଏ। ଇଟା ବି ଦେଖ, ଆଉ ଇଆଡ଼େ ବି ଯାହା ବି ଅଛେ କି ନି, ସବୁ ଇଟା ସବୁ ବାଉଁଶରେ ତିଆରି ଅଛେ। ଦେଖ, ଇ ପାଲେ ଦେଖ, ଘରର ଡିଜାଇନ ମାନେ ଦେଖ, ଘରନେ ସଜାବାର୍ ଲାଗି ଦେଖ, କେତେ ପ୍ରକାର ମସ୍ତ ମସ୍ତ ଡିଜାଇନ କରିଛନ୍। ଇଟା ସବୁ ବାଉଁଶ୍ ନେ ତିଆରି ସବୁ ପୁରା, ଇଟା ଅଲ୍ ଟୋଟାଲ ପୁରା ବାଉଁଶ୍। ଆଉ କାଣା ଅଛେ ତମକେ ମାନକେ ଦେଖୁଛେଁ। ଆଉ ଇଦିକା ଅଛେ ମାଏଟ୍ ନେ କା ତିଆରି। ଇଟା ସବୁ ମାଏଟ୍ ନେ କା ବନା ହେଇଛେ ଦେଖ। ଇଟା ମାଏଟ୍ ନେ କା ବନେଇଛନ୍, ଇଟା ହଉଛେ ଗରିଆ, ଆଉ ଇଟା ହଉଛେ କପ୍, ଆଉ ଇଟା ହଉଛେ କୁପି, ଇଟା ଭେଣ୍ଟି ବେଗ୍ ଗୁଟେ ଅଛେ ଦେଖ, ଆଉ ଇଟା ଗୁଟେ ମୂର୍ତ୍ତି, ଆଉ ଇଟା ହଉଛେ ଦେଖ ପାଏନ୍ ପିଇବାର୍ ଲାଗି ଦେଖ ବୋତଲ। ଇଆଡ଼େ ଦେଖ କଲସ୍ ମାନେ ଅଛେ ଦେଖ, ଆଉ ସେଆଡ଼େ ଦେଖ ନିଆଁ ଜାଲାବାର୍ ଲାଗି ଦେଖ କୁଡ଼ି ମାନେ ଅଛେ, ଆଉ ଉପରେ ଦେଖ ଇଟା ବି ଦେଖ, ଇଟା ବି ମାଏଟ୍ ରେ ତିଆରି ଅଛେ, ମାଏଟ୍ ନେ ବନା ହେଇଛେ ଦେଖ ଘଣ୍ଟି। ଇଟା ବି ଦେଖ, ଇଟା ବି ଦେଖ, ଇଟା ବି ଦେଖ, ଆଉ କାଣା ଅଛେ ଦେଖ, ଇଆଡ଼େ ଦେଖ, ଇନେ ଅଛେ ବେଗ୍, ଇଟା ସବୁ ହାତ୍ ନେ କା ବନେଇଛନ୍, ହାତେ କା ସବୁ ବନେଇଛନ୍ ଇଟା ସବୁ ବେଗ୍ ଦେଖ, ଇଟା ଦେଖ, ଇଟା ପାଏନ୍ ବୋତଲ ଭରବାର୍ ଲାଗି ଇଟା ଅଛେ ଦେଖ, ହେଁ, ସବୁ ହାତେ ବନେଇଛ? ପୁରା ବହୁତ ମେହନତ ଲାଗିଥିବା ନା? ଏ କେନ୍ତା କେନ୍ତା ବିକୁଛ ଏଟା? ସବୁ ରେଟ୍ ନା? ଇଟା କେତେ ନେବା? ଇଟା 100 ଟଙ୍କା, 100 ଟଙ୍କା। 100 ଟଙ୍କା ଏଟା। ଆଉ ଇ ବେଗରା? 100 ଟଙ୍କା ନା? ଓହୋ। ପୁରା ବହୁତ ପ୍ରକାର ବେଗ୍ ଅଛେ। କେତେ କେତେ ବେଗ୍ ନେଇଗଲେ, ଜଣେ ଜଣେ ଲୋକ୍ ସାତଟା ଆଠଟା ବେଗ୍ ନେଇଗଲେ। ଏନ୍ତା ଟିଫିନ୍ ବେଗ୍ ଥିଲା ଯେ, ହଁ। ଜଣେ ଲୋକ୍ ଆଜି ସାତଟା ନେଇଗଲେ, ଭୁସା। ଏଟା ଭଲ୍ ହେ ନା, ହାତେ ବନେଇଛନ୍ ବୋଇଲେ ମସ୍ତ। ଦେଖ। SHG କି ନି? ଆମର SHG ନା ମା ସରସ୍ୱତୀ। ଓହୋ। ସୁସ୍ମିତା ଲୁହା। ନଏଡ଼ାର ନା? ଲାଡ଼, ଲାଡ଼। କୁଚିଣ୍ଡା ଲାଡ଼। କୁଚିଣ୍ଡା ଲାଡ଼। ଦେଖ, କେତେ ସୁନ୍ଦର ସୁନ୍ଦର ପୁରା ମସ୍ତ ବେଗ୍ ମାନେ ଅଛେ। ଏନ୍ତା ମିଟିଂ ମିଟିଂ ଅଛି, ଟ୍ରେନିଂ ବେଲେ ଏନ୍ତା ଅଫିସର ମାନକେ ଦେସନ୍ କି ନି? ହଁ। ଆରେ ଇଟା ମଗାସନ୍ ମାନେ ଇଟା ବନେଇକିରି ଆମେ ଦେସୁଁ ସେଗୁଡ଼ାକେ। ହଁ। ଏନ୍ତା ଫାଇଲ୍, ଇନେ ଫାଇଲ୍ ରଖବାଟା ନା ଇଟା? ହଁ, ହଁ। ଯଦି ଆମେ ମଗାସନ୍ ମାନେ ବି ଆମେ ଇଟା ହର୍ବରରେ କରିଲେ ସମ୍ବଲପୁରୀର ଦେସୁଁ। ହଁ, ହଁ। ଇଟା ଫାଇଲ୍ ରଖବାର୍ ଲାଗି ଦେଖ, କେତେ ସୁନ୍ଦର ଅଛେ ଦେଖ ଇଟା। ଇଟା ବି ଫାଇଲ୍ ରଖବାର୍ ଲାଗି ଅଛେ। କେତେ ସୁନ୍ଦର। ହଁ, ପୁରା ବହୁତ ବଢ଼ିଆ ଅଛେ। ଇଟା ବି ଦେଖ। ଆଉ କାଣା ଅଛେ ଚଲ ଦେଖୁଛେଁ। ଆଉ ଇଆଡ଼େ ଇଏ ଦେଖ। ଇନେ ବି ଦେଖ ସବୁ ହାତେ ବନାଇଛେ। ଇଟା ହାତେ ଗୁଟେ କାର ଗାଡ଼ିଟେ ବନାଇଛେ। ଆଗର ଯୁଗର ଗାଡ଼ି ଦେଖ। ଇଟା କାଠର ଗାଡ଼ି ଏ, କାଠର। ଇଟା ବି କାଠର। ଆଉ ଇଟା ବି କାଠର ଏ ଦେଖ। ଇଟା ଦେଖ। ଇଟା ଦେଖ। ଇଟା କାଠର ତିଆରି ଏ ଦେଖ। ଇନେ ବି ଦେଖ। ଇଟା ବି କାଠର ଏ ଦେଖ। ଆଉ କାଣା ଅଛେ ମୁଇଁ ତମକେ ମାନକେ ଦେଖଉଛେଁ ଚଲ। ଇନେ ବି ଦେଖ, ଲୋକମାନେ ପୁରା ବହୁତ ଦେଖୁଛନ୍ ପୁରା। ଇନେ ବି ଦେଖ, ଇଟା ହଉଛେ ମାଏଟ୍ ନେ କା ତିଆରି। ଇଟା ଦୀପ, ଆଉ ଇଟା ହଉଛେ କୁଣି, ଆଉ ଇଟା ଦେଖ। ଇଟା କାଣା କୁପି ଏ ନା? କୁପି ଏ। କୁପି ଏ। ଇଟା ଦେଖ ଗରିଆ। ଆଉ ଇଆଡ଼େ କଲସ୍ ଅଛେ ଦେଖ। କଲସ୍ ସାଙ୍ଗେ ନଡ଼ିଆ ଗୁଟେ ଅଛେ ଦେଖ। ଇଆଡ଼େ ଦେଖ ସବୁ ମାଏଟ୍‌ର ସବୁ ତିଆରି ଅଛେ ଦେଖ। ଆଉ କାଣା ଅଛେ ଦେଖ ଇଦି। ଆଉ ଇଦି କାଣା ଅଛେ? ମତେ ତ ଛେକି ଦଉଛନ୍। ଇଆଡ଼େ କାଣା ଅଛେ ଦେଖ। ଦେଖ, ଗଣେଶ ମହାପୁରୁ ମାଟିରେ ତିଆରି, କେତେ ସୁନ୍ଦର ଦିଶୁଛେ ଦେଖ। ରଖିଦଉଁ ଏଇନେ। ଆଉ ଏରା ସବୁ ମାଟିରେ ତିଆରି ସବୁ। ଆଉ କାଣା ଅଛେ ଚଲ ଦେଖୁଛେଁ ମୁଇଁ। ଇଆଡ଼େ ହିଁ ଦେଖ, ଇଆଡ଼େ ଅଛେ ଶଙ୍ଖ। ଦେଖ ଶଙ୍ଖ ଦେଖ କେନ୍ତା ଅଛେ ଯେ। କେତେ ପ୍ରକାର ଅଛେ ଦେଖ ଏଇନା। ଇଟା ବି। ଆଉ କାଣା ଅଛେ ଦେଖ ଏଇଠି। ଏନେ ଛୋଟ ଛୋଟ ଶାମୁକା ମାନେ ଅଛେ, ଶାମୁକା ମାନେ ଏଇଟା। ଦେଖ ଏଇଟା ସବୁ। ଆଉ କାଣା ଅଛେ ଦେଖ, ଇଆଡ଼େ କାଣା ଅଛେ, ଇଆଡ଼େ କାଣା ଅଛେ ଟିକେ ଦେଖି ଦଉଁ। ଇଆଡ଼େ ବି ଦେଖ, ଇଆଡ଼େ ବି ଦେଖ, ହାତ୍ ନେ ଇଟା ବନା ହେଇଛେ ସବୁ ଇଟା। ଦେଖ, ହେରା ସବୁ ଯାହା ବି ଅଛେ ପଟି ମାନେ ସବୁ ହାତେ ବନେଇଛେ ଦେଖ। ଆଉ କାଣା ଅଛେ ଚଲ ଦେଖମା, ଇଆଡ଼େ ଦେଖମା ଏଖେନ୍। ଇଆଡ଼େ ତ ଡଲ୍ ମାନେ ଅଛେ ଇଟା। ଇଟା ବି ହାତେ ନି ବନେ, ଇଟା ଘିନିକିନା ବିକୁଛନ୍ ଲେଖେ ଲାଗୁଛେ। ଇଆଡ଼େ ଦେଖ, ଇଆଡ଼େ ବି ଦେଖ, ବାଉଁଶ ତିଆରି। ଇନେ କପ୍ ପ୍ଲେଟ୍ ଧରବାର୍ ଲାଗି ଦେଖ ଇଟା ଟ୍ରେ। ଏଇଟା ବି ଦେଖ କେନ୍ତା ଅଛେ ଯେ, ପୁରା ହାତ୍ ନେ ବନେଇଛନ୍ ଇଟା। ଇନେ ଫୁଲଦାନୀ ଯେନ୍ ମନ୍ଦିର ଗଲା ବେଲେ ଯେନ୍ ଧରିକିନା ଯାଏସନ୍ କି ନାଇଁ, ଇଟା ଦେଖ। ଆଉ କାଣା ଅଛି? ଇଆଡ଼େ ବି ଦେଖ, କେତେ ଡିଜାଇନ ଅଛି, କେତେ ପ୍ରକାର ଅଛି। ଉପରେ ବି ଦେଖ କେତେ ପ୍ରକାର ଅଛି ଯେ, ମସ୍ତ ମସ୍ତ ଅଛି ଭାଇ ଡିଜାଇନ ମାନେ। ଇଟା ସବୁ ବାଉଁଶ ନେ ତିଆରି ଅଛି ଦେଖ ଇଟା। ଇଟା ବି ଦେଖ, ଇଟା ଦେଖ, ବାଉଁଶର ତିଆରି ଇଟା, ବାଉଁଶର ଇଟା କପ୍। ଆଉ କାଣା ଅଛି? ଇଟା କାଣା? ଆଉ ଇଆଡ଼େ ଦେଖ, ଇଆଡ଼େ ଦେଖ, ଇଟା ସବୁ ବାଉଁଶରେ ତିଆରି, ଇଟା ସବୁ। ଏ ଯାହା ବି ଅଛେ କି ନାଇଁ, ଇଟା ସବୁ ବାଉଁଶରେ ତିଆରି ପୁରା, ସବୁ ପୁରା ମସ୍ତ। ଦେଖ, ଆଉ କାଣା ଅଛି? ଚଲ ମୁଇଁ ଦେଖଉଛେଁ ତୁମକେ। ଇଆଡ଼େ ବି ଦେଖ, ଇଆଡ଼େ ବେଗ୍, ଇଟା ବି ଦେଖ, ହାତ୍ ନେକା ତିଆରି ଇଟା। ଦେଖ, ଇ ବେଗ୍ ମାନେ ସବୁ ହାତ୍ ନେକା ସବୁ ବନା ହେଇଛନ୍ ଦେଖ। ତ ଇଟାକେ ଆଇଲି ଯେ ତ ଏତ୍କି ମସ୍ତ ମସ୍ତ ଜିନିଷ ମାନେ ଦେଖିକେ ମିଲଲା ନା, କହନି। ସବୁ ଯାହା ବି ଦେଖାଲି ତୁମକେ ମାନେ ନି, ସବୁ ପୁରା ହାତେ ନ, ବୋଇଲେ ନିଜେ ନ ପୁରା ମେହନତ କରିକିନା କି ନି, ନିଜେ ନ ଘରେ ବନେଇଛନ୍। କିଛି ଏନ୍ତା, କିଛି ମେସିନ୍ ମେସାନ୍ ୟୁଜ୍ ନି କରି, ପୁରା ନିଜର ପୁରା ପିଓର ହାତେ ପୁରା ବନେଇଛନ୍। ହଉ ଠିକ୍ ଅଛି, ବାଏ।